ଦେଖିପାରୁଥିବେ, ଘର୍ ଦୁଆର୍ ପୁରା କେତେ ଅବସ୍ଥା ହେଇଯାଇଛେ। ଆମେ ତ ଦୀପାବଲି ଦିନ 12-1 ବଜେ ଆଡ଼କେ ଶୁଇଲି। ତ ଇ ପାଖେ ଘର୍ ଦୁଆର୍, ତ ଟିକେ ଲେଟ୍ ନେ ବି ଉଠବାକେ ପଡ଼ଲା, ଲେଟ୍ ନେ ଶୁଇଦେଲି ଯେ ଲେଟ୍ ନେ ଉଠଲି। ଆର୍ ଦେଖିପାରୁଥିବେ, ବାହାନ୍ ଫାହାନ୍ ମାନେ ଫୁଟାଲାଟା, ଦୀପ୍ ଫିପ୍ ମାନେ ଜଲାଲାଟା, ଏଟା ମାନେ କାମ୍ କରବାର୍ ସକଲା ବାକେ ବଣ୍ଡା ବୁଣ୍ଡି କରବାର୍ ଲାଗି ଟିକେ ଟାଇମ୍ ଲାଗଲା। ଆରୁ ପୁରା ଘର୍ ଦୁଆର୍ ସେ ଦୀପ୍ ଧୂପା ଯାହା ତାହା ମାନେ ସବୁ ପଡ଼ିଥିଲା, ତ ସେଟା ମାନକେ ବଣ୍ଡା ବୁଣ୍ଡି କରବାର୍ ଲାଗି, ସବୁ ସଫା ସୁତର୍ କରବାର୍ ଲାଗି ଟାଇମ୍ ଲାଗଲା। ଆରୁ ମୁଇଁ ଖୁରି ଗିନା ଧୁଇ ଧୁଆ ଦେଲି, ତାପରେ ଏଟା ମାନକେ ବଣ୍ଡେ ବୁଣ୍ଡା ଦେସିଁ, ତାପରେ ଯାଇକରି ଗାଧେବି ବୋଇଲି। କରନ୍ ବାବା ଶୁଇଥିଲା, ପ୍ରିନ୍ସେସ୍ ଖାଲି ଉଠିଥିଲା। ଆର୍ ଦେଖିପାରୁଥିବେ, ଘର୍ ଦୁଆର୍ ବଣ୍ଡାବା ବେଲକେ ଯେନ୍ ଏନ୍ତା ରଙ୍ଗୋଲି ବନେଇଥିଲି ଯେ ରଙ୍ଗୋଲିକେ ପ୍ରିନ୍ସେସ୍ ଖେଲବି ବୋଲିକିନା ଏନେ ରାପୁଥିଲା ଯେ ମୁଇଁ ତାକେ ବଣ୍ଡେଇ ଦେଲି, ରହ ତ ମୁଇଁ ବଣ୍ଡେଇ ଦେସିଁ, ଖେଲବୁ ବୋଲିକରି। ତାକେ ମୁଇଁ ବଣ୍ଡେଇ ବୁଣ୍ଡା ପକାଲି, ଗଲି ଗାଧି ଗୁଧା ସାରଲି, କପଡ଼ା ଲତା ଧୁଇଲି। ମାନକେ ନମସ୍କାର, ଜୟ ଜଗନ୍ନାଥ। ଆଜି ମୁଇଁ ତ ଭଲ୍ ଅଛେଁ, ମୋର୍ ଛୁଆମାନେ ବି ଭଲ୍ ଅଛନ୍। ଭଗବାନଙ୍କର ଆଶୀର୍ବାଦରୁ, ଆପଣମାନଙ୍କର ଦୟାରୁ ଆଶା କରୁଛେଁ ଆପଣମାନେ ବି ଭଲ୍ ଥିବେ। ଭଗବାନଙ୍କ ପାଖରେ ମୋର ଛୋଟିଆ ପ୍ରାର୍ଥନା ଯେ ଆପଣମାନେ ବି ଭଲ୍ ଥିବେ ବୋଲିକିନା। ଆଜିର ବ୍ଲଗ୍ ଚାଲୁନ୍ ଷ୍ଟାର୍ଟ କର୍ମା। କାଲି ଦୀପାବଲି ନିକା ତ ଆପଣମାନଙ୍କର ସାଙ୍ଗେ ସେୟାର କରିଛେଁ। ଆଜି ହେଲା ଦୀପାବଲି ଆର ଦିନ ଏ। ତ ଚାଲୁନ୍, ଆଜି ଆଉ କରନ୍ ବାବା କାଁ କରୁଛେ, ପ୍ରିନ୍ସେସ୍ କାଁ କରୁଛେ, ଆପଣମାନଙ୍କର ସାଙ୍ଗେ ସେୟାର କରବି। ଆଉ ଜାଣା ବି ମୁଇଁ ଘରେ ହେସି, ଜାଣା ବି ମୁଇଁ କରସି, ହେଟା ଚେଷ୍ଟା କରସି ଆପଣମାନଙ୍କର ସାଙ୍ଗେ ଟିକେ ଟିକେ ସେୟାର କରବାର୍ ଲାଗି। ଭଲ୍ ଲାଗ୍ସି କି ଖରାପ୍ ଲାଗ୍ସି, ମୁଇଁ ତ କିଛି ନାଇଁ ଜାନି। ବାକି ଆପଣମାନେ ବି କମେଣ୍ଟ ନାଇଁ କରବାର୍, ତ ମୁଇଁ କିଛି ଜାନି ନାଇଁ ପାରବାର୍, ଭଲ୍ ଲାଗୁଛେ କି ଖରାପ୍ ଲାଗୁଛେ। ତ ନୂଆ ନୂଆ କରି ମୁଇଁ ଭିଡ଼ିଓ ବନଉଛେଁ, ତ ମୁଇଁ ହେତ୍କି ଟିକେ ବି ଏକ୍ସପିରିଏନ୍ସ ନାଇଁ ହେବାର୍ ତା କି କିଛି ବି ଭଲସେ ନାଇଁ ଜାନବାର୍ ତା। ଯାହା ବି ଟିକେ ଟିକେ ଜାନିଛେଁ, ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ଚାଲୁନ୍, ଆଜିର ବ୍ଲଗ୍ ଷ୍ଟାର୍ଟ କର୍ମା। ଆର୍ କରନ୍ ବାବା ସେନ ବାହାରେ ଖେଲୁଛେ। ଆରୁ କରନ୍ ତାର୍ ବନ୍ଧୁକ୍ ନେ ସେ ଖାଲି ବାହାନ୍ ଫୁଟେଇବାର, ଆଜି ବି ବାହାନ୍ ଫୁଟାବି ବୋଲିକିନା କହୁଛେ। ଆର୍ କହୁଛେ, ମୁଇଁ ଗାଧୁଆ ଫାଧୁଆ ସରିଯାଇଛେ, ମୁଇଁ ତ ପୁରା ରେଡ଼ି ହେଇଯାଇଛେ। ଠାକୁର ପୂଜା ବି ପୁରା ସରିଯାଇଛେ। ଚାଲୁନ୍, ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ଗାଧା ଗୁଧି କଲି, ଗାଧି ଗୁଧା ସାରଲି, ଚା ଟିକେ ବନାଲି, ଚା ଟିକେ ପିଇଲି। ତାପରେ ଦେଖିପାରୁଥିବେ, ଏଇନେ ମୁଇଁ ଇଟା ଭାତ୍ ଭାଜୁଛେଁ। ଭାଜଲି, ଗରମ ରାତିର ଭାତ୍ ଥିଲା ଯେ। ରାତି ପୁଡ଼ି ତରକାରୀ ଖାଇଦେଲୁ ତ ଭାତ୍ ଆର୍ ନାଇଁ ଖାଇନା, ତ ଭାତ୍ ପୁରା ବଲକି ଗଲା। ତ ମୁଇଁ ତ ଦେଖସ ସବୁଦିନ ସକାଲେ ଗରମଟା ଏକା ରାନ୍ଧିକରି ଖାଇସିଁ। ତ ଆଜି ଭାତ୍ ବଲକି ଯାଇଥିଲା କେ ମୁଇଁ ଭାତ୍ ଭୁତାକେ ଭାଜଲି, ପ୍ରିନ୍ସେସ୍ ବି ଖାଏଲା, ତାପରେ ମୁଇଁ ବି ଖାଇଲି, କରନ୍ ବାବା ବି ଖାଏଲା। ଦେଖ, ଏଇନେ ଭାତ୍ ଭୁତା ଖାଇଲି, ଖାଇ ଖୁଆ ସାରଲା ପରେ ଆରୁ ଗରମ ଭାତ୍ ରାନ୍ଧବାର୍ ଲାଗି ବରବଟି, ତାପରେ ଇଟା ଚୁଚୁଟିଆ ଇଟା ମାନକେ କାଟୁଛେଁ ଆର୍ ଗରମ ଭାତ୍ ରାନ୍ଧବାର୍ ଲାଗି। ଆରୁ କାଲି ଦୀପାବଲି ନେ ଆପଣମାନଙ୍କର ସାଙ୍ଗେ ଗୁଟେ ଖୁସି ଖବର ସେୟାର କରବାର୍ ଲାଗି ମୁଇଁ ଚେଷ୍ଟା କରବି। ଆରୁ ଦେଖିପାରୁଥିବେ, ବରବଟିଟା ମାନେ କାଟି ଦେଇ ସାରଲି। ଖୁସି ଖବର ହେଲା, ଦୀପାବଲି ଦିନ ମୋର୍ ଭାଇ ଘରକେ ମୋର୍ ଭାଞ୍ଜି ଗୁଟେ ଜନମ୍ ହେଲା। ଦୀପାବଲି ଦିନ ସକାଲ ସକାଲ ହିଁ 5 ବଜେ ଆଡ଼କେ ଆମର୍ ଖବର ପାଇଲୁ କି ଯେ ଭାଞ୍ଜି ଗୁଟେ ହେଲା ବୋଲିକିନା। ଆରୁ ଦୀପାବଲି ଦିନ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର ନାଇଁ କରିପାରି, ବୋଲେ କହି ନାଇଁ ପାରି, ମୋର୍ ମନେ ସୁର୍ ଏକାନ୍ ନାଇଁ କରି ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରବାର୍ ଲାଗି। ହେଥିର୍ ଲାଗି ଭିଡ଼ିଓ ନେ ଏଖାନ୍ ଆପଣମାନଙ୍କର ସାଙ୍ଗେ ଜଣେଇ ଦଉଛେଁ ଯେ ମୋର୍ ଦୀପାବଲି ଦିନ ଏଖାନ୍ ମୋର୍ ଭାଞ୍ଜି ଗୁଟେ ଜନମ୍ ହେଲା, ବୋଲେ ମୋର୍ ପାଠିର୍ ଭାଇ, ତା ଘରେ ଗୁଟେ ଝିଅ ଜନମ୍ ହେଲା। ଦୀପାବଲି ଦିନ ଝିଅ ଜନମ୍ ହେଇଛେ ବୋଲେ ଦେଖ, ଘରକେ ଲକ୍ଷ୍ମୀ ଆସ୍ଲା ଏ, କେତେ ଖୁସିର୍ କଥା ଏ। ଆମେ ଖୁସି ଖବର ସଖାଲୁ ସଖାଲୁ ମିଲଲା କି ଯେ ମୋର୍ ଭାଞ୍ଜି ଗୁଟେ ହେଲା ବୋଲିକିନା। ତ ଜାଣା ବି ହେସି କିନି, ତ ଆପଣମାନଙ୍କର ସାଙ୍ଗେ ସେୟାର କରବାର୍ ଲାଗି ମୁଇଁ ଚାହିଁସି। ହେଥିର୍ ଲାଗି ଆପଣମାନଙ୍କର ସାଙ୍ଗେ ମୁଇଁ ସେୟାର କରୁଛେଁ। ଆରୁ ଏଟା ସେଦିନ, ଆର୍ ଆଜି ବି ଏଡ଼ିଟିଂ କରୁଛେଁ, ଭିଡ଼ିଓଟା ରହିଯାଇଥିଲା, ତ ମୁଇଁ ଇଟା ହେଲେ ଏଡ଼ିଟିଂ ନାଇଁ କରିପାରୁଥାଇ। ଭିଡ଼ିଓଟା ଏଡ଼ିଟିଂ ମୁଇଁ ନାଇଁ କରିପାରୁଥାଇ, କାଁଥିର୍ ଲାଗି ମୋର୍ ଟିକେ ଭଲ୍ ନାଇଁ ଲାଗୁଥାଇ, ଗୋଡ଼ ହାତ ମାନେ ପୁରା ଦୁଖୁଥିଲା, ପୁରା କିଛି ଏଡ଼ିଟିଂ ରହିଯାଇଥିଲା ଭିଡ଼ିଓ। ଆର୍ ଆଜି ବି ଏଡ଼ିଟିଂ କରୁଛେଁ କି ଯେ ଆଜି କି ଜାନୁ, ଯଦି ମୋର୍ ଭାଞ୍ଜି ଦୀପାବଲି ଦିନ ଜନମ୍ ହେଇଥିଲା, ସେମାନେ ତାକର୍ ଛିତୁକ୍ ନାଇଁ ସାରବାର୍ ତା କି ଆଁଖି ବି ନାଇଁ ଫୁକେଇବାର୍ ତା। ଆଜି ବି ହଉଛେ ବୁଧବାର୍ ଏ, ତ ଆଜି ବି ମୋର୍ ବଡ଼ ଭାଞ୍ଜିର୍ ଜନମ୍ ଦିନ୍ ଏ। ତ ଯଦି ତାକର୍ ଘରେ ଆଁଖି ପକେଇ ଦେଇଥିତେ ବେଲେ ଆଜି ଯିବାର୍ ଲାଗି ପଡ଼ିଥିତା ମକେ କି ଆପଣମାନଙ୍କର୍ ସାଙ୍ଗେ ବି ମୁଇଁ ସେୟାର କରିଥିତି। ତ ଆଜି ମୁଇଁ କେନେ ଯାଇ ନାଇଁ ପାରି। ଆରୁ ଆମେ ଗଲେ ବି ତାଙ୍କର୍ ଘରେ ଖିଆପିଆ ନାଇଁ କରୁ, ତ ସେଥିର୍ ଲାଗି ମୁଇଁ ନାଇଁ ଯାଇ। ଆଜି ମୋର୍ ବଡ଼ ଭାଞ୍ଜିର୍ ଜନମ୍ ଦିନ୍ ଏ। ଆର୍ ହେଟା ବି ଆପଣମାନଙ୍କର୍ ସାଙ୍ଗେ ସେୟାର କରିଦଉଛେଁ। ସେ ମୋର୍ ବଡ଼ ଭାଞ୍ଜିକେ ଆଜି ହେଲା ତାର୍ 2 ବର୍ଷ ପୁରଲା, ତାର୍ ଜନମ୍ ଦିନ୍ ଆଜି। ଆର୍ ଦେଖ, କବାର୍ ବୁତା ପୁରା ପଡ଼ିଛେ ପୁରା। ଦେଖ, ଦୀପାବଲି ଦିନ ସେ ଆମର୍ ଗାଁକେ ଗଲା, କପଡ଼ା ଲତା ସବୁ କିଛି ପୁରା ଅବସ୍ଥା ହେଇକରି ପୁରା ମୁଁ ପଲଙ୍କନେ ପକେଇ ଦେଇଥିସି ମୁଇଁ। ପୁରା ଯେନ୍ ଦିନ ଭଲ୍ ନାଇଁ ଲାଗେ 2-3 ଦିନ୍, ସେଟା ମାନକେ ମୁଇଁ କପଡ଼ା ଲତା ମାନକେ ଧୁଇସି, ଅବଶ୍ୟ ଧୁଇ କରି ଗୁଛେଇ ଗୁଛା କରି ନାଇଁ ରଖେ, ପଲଙ୍କନେ ଏଖାନ୍ ଗଦେଇ ଦେଇଥିସି। ହେଥିର୍ ଲାଗି ଆଜି ମୁଇଁ ସବୁ କାମ୍ କବାର୍ ସରାଲି, ଖା ପିଆ କଲି, ରନ୍ଧା ବଢ଼ା କଲି। ତାପରେ ଯାଇକରି ଇଟା ମୁଇଁ ଇ ପଲଙ୍କନେ ଯେତେ ରହେଲା କପଡ଼ା ଲତା ମାନକେ ସବକେ ଗୁଛଉଛେଁ। କରନ୍ ବାବା ସେନେ ବସି ବସି କରି ଖେଲୁଛେ। ତ ଇନେ ମୁଇଁ ଇଟା ମାନକେ ଝାଡ଼ି ଫାପଡ଼ି ଦେସି ବଏଲେ ଆର୍ ବିସ୍କୁଟ୍ ମିକ୍ସଚର୍ ଯାହା କାଁଟା କୁରକୁରି ମାନେ ଖାଇଲା ଆର୍ ତ କରନ୍ ସବୁ ଇନେ ପକେଇ ଦେଇଛେ ସବକେ। ତ ମୁଇଁ ଇଟା ଉଲ୍ଟା ଫୁଲ୍ଟା କରିକିନା ମୁଇଁ ଇଟା ଆର୍ ଥରେ ଯତନ୍ କରୁଛେଁ। ଆରୁ 2 ଦିନ୍ ଯେନ୍ତା ବାଦଲ୍ କରୁଛେ ତ ଆର୍ କୁହୁଡ଼ି ଢାକୁଛେ ଆର୍ ପାଗ୍ ଯେନ୍ତା କରୁଛେ ଯେ ପୁରା ସର୍ଦି, ଖାଁସି, ଥଣ୍ଡା ସବୁ ଲୋକ୍ ମାନକେ ହେଇଯାଉଛେ, ଜର୍ ଜୁରା ବି ସବକେ ହେଇଯାଉଛେ। ଆରୁ ମକେ ବି ଟିକେ ଭଲ୍ ନାଇଁ ଲାଗବାର୍। କାଏଁଥିର୍ ଲାଗି ଦେଖ, ଥଣ୍ଡା ଦିନ୍ ଆଏଲା ବେଲେ ମୋର୍ ଦେହ ଟିକେ ଭଲ୍ ନାଇଁ ଥାଏ ନା। ଥଣ୍ଡା ଦିନ୍ ଆଏଲା କି ବେଲେ ମୋର୍ ଲାଗି ଏଖାନ୍ ମୁସ୍କିଲ୍ ହେଇଯାଏସି। ପ୍ରିନ୍ସେସ୍ ଏନେ ରେଡ଼ି ହଉଥିଲା। ସରି, ରେଡ଼ି ହଉଛେ ନାଇଁ ବଲବାର୍, ସ୍କୁଲ ଯାଇକରି ଆସ୍ଲା ପ୍ରିନ୍ସେସ୍, ଟିଉସନ୍ ଯିବା ଲାଗି ଏଟା ଅଲଗା ଡ୍ରେସ୍ ଚେଞ୍ଜ କରବି ବୋଲିକିନା ଅଲଗା ଡ୍ରେସ୍ ଚେଞ୍ଜ କରୁଥିଲା। 4 ବାଜି ଯାଇଥିଲା ନା, 4 ବାଜଲାକେ ପ୍ରିନ୍ସେସ୍ ସ୍କୁଲ ଆସ୍ଲା। ତ ମୁଇଁ ଏନେ ଦେଖ, ଯେତେ ଝାଡ଼ଲା ଫାପରଲାଟା ସବକେ ବଣ୍ଡେ ବୁଣ୍ଢା ଦେଲି। ଆର୍ ଇଟା ମୁଇଁ ରପା ରୁପି କରିଦେଲି ଜରିନେ, ସେଟା ମାନକେ ବି ବଣ୍ଡା ବୁଣ୍ଡି କରବାର୍ ଥିଲା। ତାପରେ କରନ୍ ପ୍ରିନ୍ସେସ୍ ଭାତ୍ ଭୁତି ଖାଇଲେ, ଦାଏଲ୍ ଆରୁ ଇଟା ଭେଣ୍ଡି ଭଜା କରିଥିଲି। ଆର୍ ନେକ୍ସଟ ଇଟା ଆର ଦିନର୍ ଭିଡ଼ିଓ ଏ। ଭିଡ଼ିଓକେ ଆର୍ କାଲି କଣ୍ଟିନ୍ୟୁ କରି ନାଇଁ, ସକାଲ ସକାଲ ଗାଧା ଗୁଧି କଲି ଆର୍ ଇଟା ମୁଇଁ ଚା ଟିକେ ପିଇଲି, ତାପରେ ମ୍ୟାଗି ଟିକେ ବନେଇଲି କରନ୍ ପ୍ରିନ୍ସେସ୍ର ଲାଗି। ତ କରନ୍ ଇଟା ଖୁଡ଼ିଆ କରୁଥିଲା ଆର୍ କାନ୍ଦୁଥିଲା। ପ୍ରିନ୍ସେସ୍ ଚୁପ୍ ପଡ଼ି କରି କହୁଥିଲା ଆର୍ କରନ୍ ଦେଖ କାନ୍ଦି କାନ୍ଦି ପୁରା ତାର୍ ଆଖିରୁ ପୁରା ସବୁ ଦେଖୁଛ, ଆଁ ଫାରୁଛେ ଆର୍ କାନ୍ଦୁଛେ। ମୁଇଁ ଗରମ ଚା ଟିକେ ପିଇଲି, ଖୁବ୍ ଥଣ୍ଡା ଦଉଥିଲା। ଆଜି ପୁରା ବାଦଲ ପାଗ୍ କରିଛେ। ଆର୍ ମୁଇଁ ଭାବୁଛେଁ ଆଜି ଝୁନଗା ତରକାରୀ କରମି ବୋଲି। ଇଟା ଦେଖ, ମୁଇଁ ଝୁନଗା ଶାଗ୍ ରାନ୍ଧୁଛେଁ। ଇଟା ନଖିନେ ନାଇଁ ସିଝା ହେନା ବୋଇଲି ଆର୍ କୁକର୍ ନେ ସିଝଉଛେଁ ଜଲ୍ଦିକେ ହେବା ବୋଲିକରି। ପଇଲି ପିଆଜ୍ ପୁଜିକେ କାଟି କୁଟା ଦେଲି ଆର୍ ତାପରେ ସେଠି ଚାର୍ ପାଞ୍ଚ ସିଟି ମରାଇ ଦେବି ବୋଲିକିନା। ଇଟା ଦେଖିଥିବ, ଟମାଟର୍, ନୁନ୍, ହଲ୍ଦି, ମିର୍ଚା ସବ୍ ପକେଇଦେଲି। ତାପରେ ଏଖାନ୍ ଇଟା ଝୁନଗା ଶାଗ୍ ତ ଆମେ ଦୀପାବଲି ଦିନ ଖାଇଥିଲୁ। ଭିଡ଼ିଓ ଯଦି ଭଲ୍ ଲାଗ୍ବା ବେଲେ ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ କରବା ଲାଗି ନାଇଁ ଭୁଲବେ। ଭିଡ଼ିଓକେ ମୁଇଁ ଏଣ୍ଡ କରୁଛେଁ। ଆର୍ ଗୁଟେ ନେକ୍ସଟ ଭିଡ଼ିଓ ଦେଖା ହେବା।